ଆଜି କାଣା ବନଉଛୁ ରେ? ଛୁଇଁ ତରକାରୀ ବନଉଛେଁ। ଆମର ଗଛ ଅଛେ ନା, ମୁନଗା ଗଛ, ତ ଛୁଇଁ ହେଇଥିଲା। ତ ତୁଡ଼ି ପକେଇଛେଁ, ତିନି ଚାରଟା ରାନ୍ଧୁଛେଁ, ଆଲୁ ମିଶେଇ କେନା ବନଉଛେଁ, ଆଲୁ ବାଇଗଣ ମିଶଉଛେଁ। ତ ବଢ଼ିଆ ହେବା ଜନା ପଡ଼ଲା ନା ଆଉ। ତ ଭଲ୍ ବାସୁଛେ ନା ମସଲା? ଏ, ବଢ଼ିଆ ବାସୁଛେ। ଏ ଦେଖ, ମସଲା ଭଲ୍ କଷା ହେଇଛେ। ଟେଷ୍ଟି, ଟେଷ୍ଟି ପୁରା। ଏନ୍ତା ଲାଗ୍ବା। ତା ମସଲାର କଲର ଦେଖା ଯାଉଛି, କେତେ ସୁନ୍ଦର ଆଜି ଲାଗ୍ବା। ହଁ, ମସଲା ବି କଷି ସାରଲି, କେନ୍ତା ଦଉଛି। ଆଉ ଟିକେ ଡେରି ପରେ ସିଝି ବି ଯିବା। ତମେ ଖାଇବ ହେଲେ ଜାନବ କେନ୍ତା ଟେଷ୍ଟ ଲାଗୁଛେ। ଖାଇବ ତ? ଖାଇମା ନା ଆଉ ଘରୁନି ଯଦି ବନାବା ହେଲେ ତ ଆମକେ ଖାଇକେ ଲାଗ୍ବା ଯାହା ହେଲେ। ହଁ, ଭଲ୍ ନି ଲାଗଲେ ବି ଖାଇବ ନି। ନାଇଁ, ନାଇଁ, ଭଲ୍ ଲାଗ୍ବା ତମର ହାତର। କେନ୍ତା ଦେଖାଯାଉଛି? ହାତର ଟେଷ୍ଟ। ମସଲାରେ କେନ୍ତା ଦେଖାଯାଉଛି? ମସଲା ତ ବଢ଼ିଆ ଦେଖାଯାଉଛି। ଠିକ୍। ନୁନ୍ ଫୁନ୍ ସବୁ ଦେଇ ଦେଇଛେ ଆଗରୁ, ମସଲାରେ ହିଁ ଦେଇ ଦେଇଛେ। ଓକେ। ଟିକେ ସିଝି ଆସବା ହେଲେ ଟମାଟର ଦେମି। ଓକେ, ଓକେ, ଓକେ। ଛୁଇଁ ବି ବନାବି ଆଉ ଶାଗ ବି ବନାବି, କାଟିକିନା ରଖିଛେ। ଏଟା ବାରିର ଶାଗ ନାଇଁ? ହଁ, ବାରିର। ଜଗା ହେଇଥିଲା। ଓକେ। ସିଝିଲା ପରେ ସେଟା ବନାବି। ତ ଆଜି ବଢ଼ିଆ ଖାଇବାଟା ଦେବୁ ରେ, ଆଜି ବହୁତ ବଢ଼ିଆ ଖାଇକେ ଲାଗ୍ବା ଆଉ। ତ ବନଉଛେ ତ ଭଲ୍ ନି ଲାଗ୍ବା କାଏଁ କହ ତ? ଆଉ ମୁଇଁ ରାନ୍ଧେଲେ ଭଲ୍ ନି ଲାଗେ କାଏଁ କହ ତ? ବହୁତ ବଢ଼ିଆ। କେନ୍ତା ଲାଗୁଛେ ଖାଉଛ ଯେ? ବଢ଼ିଆ ଟେଷ୍ଟ ହେଇଛେ। ଆଉ ପୁରା ମାଉଁସ ପୁରକା ଲାଗୁଛେ। ହଁ। ଶାଗଟା ଦେଖୁଛେ। ଘରବାଲା ଶାଗଟା ବଢ଼ିଆ ଟେଷ୍ଟ ଲାଗୁଛେ। ଆଉ ଏଇଟା ଚଟନି ବନେଇଛ ଯେ, ରହ ଦେଖୁନ୍। ଚଟନି କେନ୍ତା ଅଛେ? ଦିଲ ଖୁଶ ହେଇଯାଉଛି। ହଁ। ବହୁତ ଟେଷ୍ଟ ଅଛି। ଏକ ନମ୍ବର। ମୁଇଁ ବି ଖାଇମି ଏକେନ୍, କେନ୍ତା ଲାଗବା ମୁଇଁ ବି ଟେଷ୍ଟ କରମି ଟିକେ। ଖାଇକି ଦେଖ, ତାପରେ ପସ୍ତେଇ ହବ କେନ୍ତା ଟେଷ୍ଟ। ପସ୍ତେଇ ହେବାର୍ ଲାଗି ନି ଖାଏ, ପେଟ୍ ଭରବାର୍ ଲାଗି ଖାଇବି ନା ଆଉ। ମାନେ ଏତେ ଟେଷ୍ଟ ଲାଗୁଛି ଯେ ନି କହୁ, ବଢ଼ିଆ ଟେଷ୍ଟ ଲାଗୁଛି। ମୋବାଇଲ ଦେଖୁଛ ନା ଭାତ ଖାଉଛ ମାୟା ତୁଇ? ଭାତ ଖାଉଛି ଏବେ। ନିଜର ହାତରେ ଖା। ବାପା ଖୁଆଇଦେବା। ତୋକେ ସବୁଦିନ ବାପା ହିଁ ଖୁଆଇ ଦଉଥିବେ ନାଇଁ? ହଁ। ବୁଢ଼ୀ ହେଇଗଲୁ ରେ ତୁଇ ତ। କେମିତି ଲାଗୁଛି ଗୋ? ବଢ଼ିଆ ଟେଷ୍ଟ ଲାଗୁଛି ନା?